କେତେ ଫାଇନ୍ ଦିଶୁଛେ ଦେଖୁନ୍, ପୁରା ଇମ୍ପ୍ରୁଭ୍ କ୍ୱାଲିଟି। 2000 ଟଙ୍କା। ଏଟା ଆଞ୍ଚଲ ଦେଖୁନ୍, 2000 ଟଙ୍କା। କ୍ୱାଲିଟି ଜାଗା ଦିଶୁଛେ, 2000 ଟଙ୍କାରେ ବି ପୋଷାବା ଯାହାକି ନେବେ। ଏଟା ଦେଖୁନ୍, କେତେ ବଢ଼ିଆ କାମ ହେଇଛେ। Double border. Double border ଦେଖୁନ୍, କେନ୍ତା ଦିଶୁଛେ ଯେ ଶାଢ଼ୀଟା। କେତେ ପଡ଼ବା ଏଟା? ଏଇଟା? ହଁ। ଏଇଟା ମାତ୍ର 2400। 2400 ଟଙ୍କାରେ ଡବଲ ବର୍ଡର। ଦେଖୁନ୍, ଆଜିକା ଦେଖୁନ୍, ପୁରା 4000 ଭିତରେ କେତେ ସାରା ଭେରାଇଟି ଆର୍ କେତେ କ୍ୱାଲିଟି ବାଲା ଶାଢ଼ୀ ମାନେ ଆପଣମାନେ ଘିନି ପାରବେ ଦେଖୁନ୍। ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍, କେତେ ପୁରା ସଫା କାମ। ଆଉ ତାର ବଡି ଦେଖମା। ଗର୍ଜିୟସ୍ ଲାଗୁଛେ ଦେଖୁନ୍ ଏଟା। ଏକଦମ ବଢ଼ିଆ ଲାଗୁଛେ। ପାଟ ବର୍ଡର। ପାଟ ବର୍ଡର ଅଛେ ଦେଖୁନ୍ ଏଟା। ଆଉ ଚକ୍ର ଚକ୍ର ହେଇକି ଦେଖୁନ୍, ଭିତରେ ଫିର୍ ଶଙ୍ଖ ମାନେ ଅଛେ। କେନ୍ତା ଦିଶୁଛେ ଦେଖୁନ୍, କେନ୍ତା ହେଭି ୱାର୍କ ଏଟା ତାର ଅଛେ। ଆଉ ବଡିଟା ଦେଖମା। ତାର ଦେହଟା ଯେନ୍ତା ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନଙ୍କର ପସନ୍ଦ ତାର ଲକ୍ଷ୍ମୀ ମେହେର ନାନୀ ଘରର ସମ୍ବଲପୁରୀ ଶାଢ଼ୀ ବହୁତ ଲୋକ ପସନ୍ଦ କରୁଛନ୍, ଆଉ ବହୁତ ସାରା ଲୋକ ତାର ମାନେ ଦେଖବାର୍ ଲାଗି ତାର ମାନେ ପସନ୍ଦ କରୁଛନ୍। ତାକର ଘରକେ ଫେର୍ ପହଞ୍ଚି ଗଲି ନ ଆଜିର କଲେକ୍ସନ ଦେଖାବା ଲାଗି। ତ ଆଜିର କେନ୍ତା କଲେକ୍ସନ ଆସିଛେ, କାଣା ଆସିଛେ, କେନ୍ତା ରେଟ୍ରେ ମିଲୁଛେ, ତ ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖାବେ ରାଖୀ ସ୍ପେଶାଲ। ତ ଚାଲୁନ୍ ଭିଡିଓକେ ବିନା ଷ୍ଟାର୍ଟ କରମା, ଦେଖମା ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଆଜିର ଷ୍ଟକ୍ କେତେ ଅଛେ, ଏଟା ପୁରା ବେଗ୍ ମାନକୁ ପ୍ୟାକ୍ ପ୍ୟାକ୍ ଅଛେ, ଏଟା ମାନେ ତ ବାହାର କରା ନାଇଁ, ଏଟା ଯେନ୍ଟା ତାର ମାନେ, ଏଟା ମାନେ ଆପଣ ମାନେ ଘରକେ ଭିଜିଟ କଲେ ସବୁ ଶାଢ଼ୀ ମାନେ ଦେଖି ପାରବେ। ଆଉ ଆଜିକା ଯେନ୍ ଯେନ୍ ଶାଢ଼ୀ ମାନେ ଦେଖମା, ଦେଖୁନ୍ କେତେ ସାରା ଷ୍ଟକ୍ ଲଗା ହେଇଛେ, ଏହାନି ସବୁ କମ୍ ଦାମିକାନୁ ନେଇକରି ଦାମିକିଆ ଯାକ ସବୁ ପ୍ରକାର ଶାଢ଼ୀ ପାଇପାରବେ ଗୁଟେ ଜାଗାନୁ। ସବୁ କଟନ ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆସିଛେ। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ଚାଲୁନ୍ ତାକୁ ଡାଇରେକ୍ଟ ପଚରାମା। ତ ଆଜ୍ଞା, ଫେର୍ କା ସ୍ୱାଗତ। ନମସ୍କାର। ହଁ, ଆପଣଙ୍କର ନାଁ ଆଉ ତାର ମାନେ ଶାଢ଼ୀ ଦୁକାନର ନାଁ, ଇଣ୍ଟ୍ରୋଡକ୍ସନ ଘା ଫେର୍ କା ଦେଇ ଦଉନ୍ ଆମର ଦର୍ଶକ ମାନଙ୍କୁ ଯେନ୍ ମାନେ ନୂଆ ଯୋଡ଼ିଛନ୍। ତ ଆମର ଶାଢ଼ୀ ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ। ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ, ରେମଣ୍ଡାର ଯେନ୍ଟା ଆପଣ, ହଁ, ଆମର ଗାଁଟା ରେମଣ୍ଡା। ମୋର୍ ନାଁ ସଞ୍ଜିତ କୁମାର ମେହେର। ହଁ। ଆଉ କୁଷ୍ଟାପଡ଼ା। ତ ଆମର ଘର ହଉଛେ ଜଷ୍ଟ ମେନ୍ ରୋଡରୁ କୁମ୍ଭାରପଡ଼ା ଆମର ଗାଁର ଅଛେ, ରେମଣ୍ଡା କୁମ୍ଭାରପଡ଼ା। ଯେନ୍ ମେନ୍ କ୍ଲବ୍ ଅଛେ, ସେ କ୍ଲବ୍ ନୁ ପାଖେ। ଗଣେଶ ପୂଜା ହେସି ଆମର ପୁରା ଫେମସ୍ ହେ। ହଁ। ସେନୁ ଜଷ୍ଟ ଭିତରକେ 10 ମିଟର ହେବା। 10 ମିଟର ଭିତରେ ହେବା। ଯେନ୍ ମାନେ ତ ଅକଲିଆ ଲୋକ ଫିର୍ ବି ନାଇଁ ଜାନି ପାରନ୍। ଆଉ ଫୋନ୍ ଯେନ୍ ଆଜ୍ଞା ନମ୍ବର ଦିଆ ହେଇଛେ। କଲ୍ କଲେ ରେମଣ୍ଡାର ଯେନ୍ସି ଏରିଆକେ ପହଞ୍ଚି ଗଲେ ବି ଆମେ ରିସିଭ୍ କରିବୁ। ଘରକେ ଆନିକରି ପୁରା ଆପଣ ଶାଢ଼ୀ ମାନେ ପୁରା ସବୁ ଦେଖାବି। ଆଉ ଏଇଟା ତ ଯେନ୍ ମାନେ ଘରକେ ଭିଜିଟ କରବାର୍ ଲାଗି ଚାହୁଁଛନ୍, ଆଉ ଯେନ୍ ଅନଲାଇନ୍ ମଗାବାର ପ୍ରୋସେସ୍? ଯେନ୍ ମାନେ ଅନଲାଇନ୍ ମଗାବାର କେ ପ୍ରୋସେସ୍ ହେ, ସେମାନେ ସ୍କ୍ରିନଶଟ ନେବେ ଶାଢ଼ୀର ଯେନ୍ଟା ପସନ୍ଦ ତାଙ୍କୁ ଲାଗୁଛେ। ଆଉ ସେଟା ସ୍କ୍ରିନଶଟ ପଠାଲେ ଆମେ ଆମର ପାଖେ ଆଭେଲେବଲ୍ ଥିବା ବେଲେ ଫଟୋ କହୁନ୍ କି ଭିଡିଓ କହୁନ୍ ଆମେ ଦେଇଦେମୁ। ହଁ। ତାପରେ ପସନ୍ଦ ଲାଗଲା ପରେ, ପେମେଣ୍ଟ କଲା ପରେ। ପ୍ରିପେଡ୍ ହେ। ହଁ। ଇନୋ କ୍ୟାଶ ଅନ୍ ଡେଲିଭରି ଏନ୍ତା କିଛି ସୁବିଧା ନାଇନ। ହଁ। ଫାର୍ଷ୍ଟ ପେମେଣ୍ଟ କରବାର ଲାଗବା ଆଉ ଆଡ୍ରେସ ଦେଲେ ଆମେ ବାଇ ପୋଷ୍ଟ, ସ୍ପିଡ ପୋଷ୍ଟ ହେଇଯିବା। ସ୍ପିଡ ପୋଷ୍ଟରେ ସେଟା 6-7 ଦିନ ଭିତରେ ସେଟା ପହଞ୍ଚି ଯାଏସି। ତ ଏଟା ହେଲା ଅର୍ଡର କରବାର ପ୍ରୋସେସ୍ ସବୁ, ପରଚେଜ କରବାର ପ୍ରୋସେସ୍ ସବୁ ଜାନଲା। ତ ଯାଉଁ ବିନା ଆଜି କେନ୍ କେନ୍ ଭେରାଇଟି ଦେଖମା? ଆଜି ବି ହେଇ ଆମର ଯେନ୍ଟା ମାନେ ରେଗୁଲାର ଦେଖୁଛୁ। ରାଖୀ ସ୍ପେଶାଲ। ହଁ, କମ୍ ରାଖୀ ସ୍ପେଶାଲ, ନୂଆଖାଇ ସ୍ପେଶାଲ ବି ଧୀରେ ଧୀରେ ଷ୍ଟକ୍ ଆସି ବସଲାନ। ହଁ। ତ ସେଟା ମାନେ ଇହାନି ଦେଖମା। କମ୍ ରେଟ୍ରୁ ଦେଖମା। ଆଉ ଯେନ୍ଟା କି କମ୍ ରେଟ୍ର ବେଶୀ ତାର ମାନେ ଟିକେ ଏବେ ଡିମାଣ୍ଡ ରହୁଛି। ତ ଯାଉ, ବିନା ଡେରି ଷ୍ଟାର୍ଟ କରମା, ଦେଖମା। ଏ ଦେଖୁନ୍, 1750ରେ ଗୋଟେ ଭଲ୍ କଲରଟେ ଗୋଟେ ଆଇଛେ। 1750ରେ ଦେଖୁନ୍, ପର୍ପଲ କଲରରେ କେତେ ବଢ଼ିଆ ଦିଶୁଛେ। ଦେଖୁନ୍, ଧଡ଼ି ବି ଅଛେ ତାର। ଏଟା ହେଲା ତାର ଆଞ୍ଚଲ, ଆଉ ତାର ବଡି ଦେଖମା। ମାତ୍ର 1750 ଟଙ୍କାରେ ଏଟା ଘିନି ପାରବେ ଆପଣ। ଇ ଶାଢ଼ୀ ମାନେ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଅଫଲାଇନ୍ ବେଲେ ଆପଣ ମାନେ ଘରକେ ଭିଜିଟ କରବାର ପଡ଼ବା। ଏଟା 1700। ଆଉ ଅନଲାଇନ୍ ଆପଣଙ୍କର ଘରକେ ମାନକୁ ବି ପହଞ୍ଚି ଯିବା, ଆପଣ ଯେନ ଥିଲେ ବି ଇଣ୍ଡିଆ ଭିତରେ। ଏଟା 1700। ଏଟା 1700। ଦେଖୁନ୍, ଏଟା ଆଞ୍ଚଲ ଦେଖମା, ଏଟା ତାର ବଡି ଦେଖମା। ପହଲାଟା 1750, ଏଟା ଦେଖୁନ୍ 1700। 1700ର ଭେରାଇଟି ଏଟା ବି ଅଛେ। ଏଟା ବି ଦେଖୁନ୍, 1700ର ଭେରାଇଟି ଗୋଟେ ବହୁତ ବଢ଼ିଆ ଦିଶୁଛେ ଏଟା ବି। ଏଟା ଯେନ୍ଟା ପସନ୍ଦ ଲାଗଲେ ସେମାନେ ଟିକ୍ କରି କରି ଦେଲେ ଆମେ ଫୁଲ୍ ଏଟା ଦେଖୁନ୍, ଏଟା ଆପଣଙ୍କୁ ଯେନ୍ଟା ପସନ୍ଦ ଲାଗବା ସ୍କ୍ରିନଶଟ କରିଦେବେ, ଟିକ୍ ମାରିଦେବେ ଶାଢ଼ୀ ନେମେ କି ଶାଢ଼ୀ ନେମେ ବୋଲେ ତାକୁ ଜାନବାର୍ ଲାଗି ସୁବିଧା ହେବା। ଏଟା ଗୋଟେ ଖୋଲି କରି ଦେଖମା ଏଟା। ଏଟା ଗୋଟେ ଦେଖୁନ୍ ତାର ଆଞ୍ଚଲ। ଏଟା ତାର ବଡିଟା ଦେଖମା, କେତେ ବଢ଼ିଆ ଅଛେ। ଏଟା ମେହେନ୍ଦିରେ ଅଛେ। ଏଟା ଗ୍ରୀନରେ ଗୋଟେ ଅଛେ। ଏଟା ଦେଖୁନ୍ କେତେ ସଫା କାମ ହେଇଛେ। ହେଇ 1700ରେ ହିଁ ମିଲବା। 1700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆପଣ ପାଇପାରବେ, ଧଡ଼ି ଥିଲା ଶାଢ଼ୀ। ଏଇଟା ଗୋଟେ ଦେଖୁନ୍ କେତେ ଫାଇନ୍ ଦିଶୁଛେ ଦେଖୁନ୍, ପୁରା ଇମ୍ପ୍ରୁଭ୍ କ୍ୱାଲିଟି। 2000 ଟଙ୍କା। ଏଟା ଆଞ୍ଚଲ ଦେଖୁନ୍, 2000 ଟଙ୍କା। କ୍ୱାଲିଟି ଜାଗା ଦିଶୁଛେ, 2000 ଟଙ୍କାରେ ବି ପୋଷାବା ଯାହାକି ନେବେ। ଏଟା ଦେଖୁନ୍ କେତେ ବଢ଼ିଆ ଅଛେ। ଧଡ଼ି ବି ପୁରା ଫିନିସିଂ। ଫିନିସିଂ ଆସବା। 2000 ଟଙ୍କାରେ ମାତ୍ର ଦେଖୁନ୍ କେତେ ବଢ଼ିଆ ଶାଢ଼ୀଟେ ଆପଣ ଘିନି ପାରବେ। ଆମର ରେମଣ୍ଡା ଗାଁ ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀ। ଏଟା ଗୋଟେ। ଏଟା ଦେଖୁନ୍ ଆମର ଏଟା ଆଞ୍ଚଲ, ତାର ବଡି ଦେଖମା। କେତେ ବଢ଼ିଆ ଅଛେ। ଏଟାର ରେଟ୍ କାଣା ଆସବା? ଏଟା 2200 ଆସବା। 2200 ଟଙ୍କା ଦେଖୁନ୍, ବଢ଼ିଆ ଅଛେ ପୁରା ଦେଖୁନ୍। ଏଟା ବହୁତ ଫାଇନ୍ ବି ଅଛେ। ବହୁତ ଫାଇନ୍ ଅଛେ ପୁରା, ତାର ମାନେ ଏକ ନମ୍ବର କ୍ୱାଲିଟିର ଶାଢ଼ୀଟା। ତାରପରେ ଦେଖୁନ୍। ଏଟା କେତେ ବଢ଼ିଆ ଲାଗୁଛେ ଦେଖୁନ୍, ପ୍ରଜାପତି ଟାଇପର ଅଛେ। ଏଟା ହେଲା ତାର ଆଁଚଲ, ଏଟା ତାର ବଡିଟା ଦେଖୁନ୍। ଏଟା ମାତ୍ର 2000 ଟଙ୍କା। ମାତ୍ର 2000 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ଆଉ ଗୋଟେ ପର୍ପଲ କଲରରେ ଅଛି। ପର୍ପଲ କଲରରେ ଅଛି ଦେଖୁନ୍, ତାର କଲର ଅପସନ୍, ତାର ତଲେ ଦେଖିଥିଲା ଯେନ୍ ହେଟା, ଏଥିରେ ଏଟା କଲର ଅପସନ୍ ଅଛି। ଏଟା କେତେ ପଡ଼ବା ବେଲେ? ଏଟା 2000 ଟଙ୍କା। 2000 ଟଙ୍କା ପଡ଼ବା ଦେଖୁନ୍। ଏଟା ଗୋଟେ ଦେଖୁନ୍, ଡବଲ ବର୍ଡର। ଡବଲ ବର୍ଡରରେ ଦେଖୁନ୍, ସବଟା କାମ ହେଇଛେ। Double border. Double border ଦେଖୁନ୍, କେନ୍ତା ଦିଶୁଛେ ଯେ ଶାଢ଼ୀଟା। କେତେ ପଡ଼ବା ଏଟା? ଏଟା? ହଁ। ଏଟା ମାତ୍ର 2400। 2400 ଟଙ୍କାରେ ଡବଲ ବର୍ଡର। ଦେଖୁନ୍, ଆଉ ଫେର୍ ସବଟା ହେଇଛେ ଦେଖୁନ୍, କେତେ ବଢ଼ିଆ ହେଇଛେ ଦେଖୁନ୍, ମାତ୍ର 2400 ଟଙ୍କାରେ ପାଇପାରବେ ଆମର ରେମଣ୍ଡା ଗାଁରୁ ଦେଖୁନ୍। ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ, ତାଙ୍କର ଦୁକାନର ନାଁ। ଆପଣମାନେ ଘରକେ ଭିଜିଟ୍ କଲେ ବି ଏଟା ପାଇପାରବେ, ଆଉ ଅନଲାଇନ୍ ମଗାଲେ ବି ପାଇପାରବେ। ଆପଣ ପୋଷ୍ଟ ମାଧ୍ୟମରେ ଆମକୁ ପଠା ଆସି ଆପଣ ଯେନେ ଥିଲେ ବି। ଏଟା ଦେଖୁନ୍, ହେଲା ତାର ଆଁଚଲ, ତାର ବଡି ଦେଖମା। ଏଟା ବି ଦେଖୁନ୍, ଡବଲ ଧଡ଼ି ଟାଇପର ଡିଜାଇନ ଅଛି, ଲେକିନ୍ ଡବଲ ଧଡ଼ି ଅଛି। ଦେଖୁନ୍ କେତେ ତାର ମାନେ ଟିକେ ଚଉଡ଼ା ଚଉଡ଼ା ଅଛି, କେତେ ବଢ଼ିଆ ଦିଶୁଛେ। ଏଟା ବି 2400 ଟଙ୍କାରେ ପାଇପାରବେ। ଦେଖୁନ୍, ଏକ୍ସେଲେଣ୍ଟ କ୍ୱାଲିଟି, କମ୍ ଦାମରେ ଦେଖୁନ୍ କେତେ ସାରା ରେଞ୍ଜ, କେତେ ସାରା ଭେରାଇଟି ଦେଖି ପାରବେ। ଆଗକେ ଆଗକେ ଅଟକି ଥାଉନ୍। ତାର ପିଙ୍କ କଲର ଏଟା। ଅଟକି ଥାଉନ୍, ଆଗକେ ଆଉ ବି ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖା ହେବା, ଆପଣ ଖାଲି ୱେଟ୍ କରିଥାଉନ୍। ଏଟା ଦେଖୁନ୍ ଆଁଚଲ, ଆଉ ତାର ବଡି ଦେଖମା, ସ୍ୱାସ୍ତିକ ଡିଜାଇନ ଥାଇକରି ବହୁତ ବଢ଼ିଆ ଲାଗଲା। ଏଟା ତାର ବଡିଟା ଦେଖୁନ୍। ଏଟା ହଉଛେ 2500। 2500 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ଗୋଟେ ବି ବହୁତ ଇତାର ଡିମାଣ୍ଡ। ଏଟା ବି ବହୁତ ଡିମାଣ୍ଡ ଦେଖୁନ୍, ହାଫ୍ ହାଫ୍‌ରେ ଏଟା ତାର ଆଁଚଲ ଦେଖମା, ତାର ବଡିଟା ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏଟା ରେଟ୍ କାଣା ଆସବା? 2500 ଆସବା। ହେଇ 2500 ଆସବା। ଦେଖୁନ୍, ଏଟା ବି ବହୁତ ଡିମାଣ୍ଡ। ଏତାର ଗୋଟେ ମେରୁନ୍ କଲର ଅଛି। ମେରୁନ୍ କଲର ଅଛି। ଦେଖୁନ୍, ସେଟା ଗ୍ରୀନ୍ କଲର ଥିଲା, ଏଟା ଦେଖୁନ୍ ମେରୁନ୍ କଲର ଅଛି। ଏଟା ହେଲା ତାର ଆଁଚଲ। ଆଉ ତାର ବଡି ଦେଖୁନ୍, ମେରୁନ୍ କଲରରେ କେତେ ବଢ଼ିଆ ଦିଶୁଛେ, ଜବରଦସ୍ତ ଲାଗୁଛେ। ଏଟା ରେଟ୍ ବି ହେ 2500। ହଁ, 2500। ତାରପରେ ଦେଖମା। ଏଟା ହେଲା ଆଁଚଲ। ଇ ଶାଢ଼ୀ ବି ଆରେ ଥର ଦେଖେଇଥିଲା। ହଁ। ସରି ଯାଇଥିଲା। ବାକି ଇ ଶାଢ଼ୀ ଏଥର ଗୁଟେ ହିଁ ପିସ୍ ଆଇଛି। ଗୁଟେ ପିସ୍ ଆଇଛି। ଗଲା ଥର ଦେଖେଇଥିଲା, ଏଟା ଲୋକ୍ ବହୁତ ପସନ୍ଦ କଲେ। ଦେଖୁନ୍, ମା ଲକ୍ଷ୍ମୀ ଶାଢ଼ୀଟା ଦେଖୁନ୍, ତାର ପଦମ ଫୁଲ ଉପରେ ବସିଛନ୍। ଏଟା ତାର ବଡିଟା ଆପଣ ଭଲସେ ଦେଖିଦଉନ୍। ଆପଣମାନେ ବହୁତ ପସନ୍ଦ କରିବେ, ବହୁତ କମ୍ ଦାମରେ ଏଠି ଶାଢ଼ୀଟା ଅଛେ। ହେତ୍କି ବି ଏକ୍ସପେନ୍ସିଭ ନାଇନ, ଆପଣମାନେ ସବେ ଅଫୋର୍ଡ କରିପାରବେ। ଏଟା ହେଲା ତାର ଆଁଚଲ। ଏଟାର ରେଟ୍ କାଣା କହିଥିଲେ କି? 2800। 2800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟି। ତାର ବଡି ଆଘା ଦେଖିଦେମା। ଦେଖୁନ୍ କେତେ ଜବରଦସ୍ତ କ୍ୱାଲିଟି। ଆପଣମାନେ ଇଥର ଏଟା ଦୁଇ ପିସ୍ ଅଛେ। ଏଟା ମେରୁନରେ ଅଛେ, ବ୍ଲାକ୍ ନାଇଁ ସେ। ମେରୁନ୍ କଲରରେ ଆପଣମାନଙ୍କୁ ମୋବାଇଲରେ ଜଣା ପଡୁଥିବା ନା, ମେରୁନ୍ କଲର ଅଛେ, ଇଥର ଦୁଇ ପିସ୍ ଅଛେ। ହେଥିଲାଗି ବୋଲି ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଦେଖୁନ୍ ଇ ଶାଢ଼ୀଟା ପୁରା କଲର ଦେଖୁନ୍ ତାର କେତେ ଗର୍ଜିୟସ୍ କଲର ଅଛେ। ଦେଖୁନ୍, ପର୍ପଲ ପିଙ୍କ କଲର ଟାଇପର ଅଛେ। ଏଟା ହେଲା ତାର ଆଁଚଲ। ଆଉ ଏଟା ହାଫ୍ ହାଫ୍‌ରେ ଅଛେ ଦେଖୁନ୍। ବେବି ପିଙ୍କରେ। ବେବି ପିଙ୍କ, ଏଟା ଲାଇଟ୍ କଲରରେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। 2400। ମାତ୍ର 2400 ଟଙ୍କା ଶାଢ଼ୀ ଦେଖୁନ୍, ଏକ୍ସେଲେଣ୍ଟ କ୍ୱାଲିଟି। ତାରପରେ ଦେଖମା। ଆଉ ଗୋଟେ ଦେଖମା, ଦେଖୁନ୍। ଆଉ ଗୋଟେ ଦେଖମା କମ୍ ଦାମର। ଦେଖୁନ୍ ଶାଢ଼ୀ, ଏନ୍ତା ଶାଢ଼ୀ ଆମେ କ୍ୱାଲିଟିକେ ଫାର୍ଷ୍ଟ ପ୍ରାୟୋରିଟି ପୁରା ଦିଆ ହେଇଛେ। ଏଇଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍, କମ୍ ଦାମ ବୋଲି ତାର କ୍ୱାଲିଟିରେ କମ୍ପ୍ରୋମାଇଜ ନାଇଁ। ନାଇଁ। ବଡି କେତେ ଫିନିସିଂ କାମ ଅଛି। କେତେ ଫିନିସିଂ କାମ ଦେଖୁନ୍, କେତେ ସଫା କାମ ଦେଖୁନ୍। ଟେରାକୋଟା ହେଇକରି ଦେଖୁନ୍, ଘର ଘର ଥାଇକରି କେତେ ବଢ଼ିଆ ଦିଶୁଛେ। କେତେ ପଡ଼ବା ଏଟା? 2700। 2700 ଟଙ୍କା ପଡ଼ବା ଦେଖୁନ୍। ତାରପରେ ଦେଖମା। ଛୋଟ ଶାଢ଼ୀରେ ରାମା ଗ୍ରୀନ କଲର। ଛୋଟ ଶାଢ଼ୀ ଦେଖୁନ୍, ରାମା ଗ୍ରୀନ କଲର, ସପ୍ଟା ଫେରିଛି ଦେଖୁନ୍, ଏଟା ହେଲା ହଁ। ଆଁଚଲ। ଆଁଚଲ ପୁରା ସପ୍ଟା। ଆଉ ବଡିଟା ଦେଖୁନ୍, ଜବରଦସ୍ତ ଲାଗୁଛେ ଦେଖୁନ୍, କେତେ ପୁରା ଲାଇଟ୍ କଲରରେ କେତେ ବଢ଼ିଆ ଦିଶୁଛେ। କାଣା? 2800 ପଡ଼ବା, 2800। 2800 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ପାଇପାରବେ ଏଟା ରେମଣ୍ଡା ଗାଁରୁ। କେତେ ଫିନିସିଂରେ ଟେରାକୋଟା ତାର ମାନେ ବନା ହେଇଛେ ଦେଖୁନ୍। ଗୁଟେ ବି ଇଆଡ଼୍ ସିଆଡ଼୍ ନାଇଁ, ଦେଖୁନ୍ ପୁରା ଫିନିସିଂ। ଆଉ ଏକ ନମ୍ବର କ୍ୱାଲିଟି। ଏଟା ହେଲା ଆଁଚଲ ବି। ଆଁଚଲ ବି ଦେଖୁନ୍ କେତେ ଫିନିସିଂ ଅଛେ, ଗୋଲ୍ଡେନ ପୁରା ସାଇନିଂ ଅଛେ। ବି ଟିକେ ଜୁମ୍ କରି କରି ଦେଖାଲେ ଦେଖି ପାରବେ ସବେ। ଆଉ କ୍ୱାଲିଟି ବି ବଢ଼େଇ ଦଉଛେ, ଆପଣ ମାନେ ଜାନି ପକାବେ ତାର କ୍ୱାଲିଟି ହେଲା। ଆଁଚଲ ଦେଖଲା, ତାର ବଡିଟା ଦେଖୁନ୍ କେତେ ଫାଇନ୍ କ୍ୱାଲିଟିର ଦେଖୁନ୍, ଟେରାକୋଟାଟା କେତେ ବଢ଼ିଆ ଲାଗୁଛେ। ଏନୁ ବ୍ଲାଉଜ ଆସବା। ଏଠି ବ୍ଲାଉଜ ପିସ୍ ଆସବା। ଏଠି କେତେ ରେଟଟା କାଣା? 2800। 2800 ଟଙ୍କାରେ ଦେଖୁନ୍ ଶାଢ଼ୀ, କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। ତାରପରେ ଦେଖମା। ଟିକେ ଟିକେ ଅଧିକା ଏଇଟା ଦେଖମା। ତାର ଟିକେ ଅଧିକା ରେଞ୍ଜର ଏଟା ଆସିଗଲା ଦେଖୁନ୍, ସପ୍ଟା ଦେଖୁନ୍। ଏଟା ମେଣ୍ଟେନ କରସୁଁ ଆମେ। ଯେନ୍ତା ଶାଢ଼ୀ ମାନେ ବୋଲବେ ଆପଣ ପାଇପାରବେ। ଆମର୍ ଗାଁରେ, ଆମର୍ ପାଖେ ଇ ଶାଢ଼ୀ ମାନେ ବି ମେଣ୍ଟେନ୍ ହେସି। ଏଟା ଦେଖୁନ୍, ଅରେଞ୍ଜ କଲରରେ ଅଛେ। ଦେଖୁନ୍, ଏଟା ଗୁଟେ କେତେ ବଢ଼ିଆ ଅଛେ, ଏଟା ତାର ଆଞ୍ଚଲ। ସପ୍ଟା ଡିଜାଇନ। ଇନୁ ବାକି ସପ୍ଟା ଡିଜାଇନ ଅଛେ ବୋଲେ ଇନୁ ବ୍ଲାଉଜ ପିସ୍ ନା ଆସେ। ଯଦି ବ୍ଲାଉଜ ପିସ୍ ନା ଆସେ, ଦେଖୁନ୍, ଯେନ୍ଟା ସପ୍ଟା କାମ ହେଇସି ବ୍ଲାଉଜ ପିସ୍‌ଟା, ସେଟା ମୁସ୍କିଲ ହେଇଯାସି ହେବାଟା। ଦେଖୁନ୍, ଯଦି ଆଉ ବର୍ଡର ବି ବଢ଼ିଆ କାମ। ଏକଦମ ବଢ଼ିଆ ଅଛେ, ଏଣ୍ଟିକ୍ କାମ ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? 4500 ଏଟା। 4500 ଟଙ୍କା। ଦେଖୁନ୍, ପୁରା ଫଟୋଜେନିକ୍ ଶାଢ଼ୀ ଏଟା। ତାର ମାନେ ଏଟା ମାନେ ପିନ୍ଧିଦେଲେ ଫଟୋ ମାନେ ପୁରା ଗର୍ଜିୟସ୍ ଫଟୋ ମାନେ ଆସବା। ଏଟା ଗୁଟେ ଦେଖୁନ୍, ବ୍ଲାକ୍ କଲର ଶାଢ଼ୀ, ଯେନ୍ ମାନେ ବହୁତ ଖୋଜସନ୍। ଦେଖୁନ୍, ବ୍ଲାକ୍ କଲରର ପ୍ରାୟ ବହୁତ ରେୟାରରେ ଆସି। ସଭେ ଲୋକ୍ ପସନ୍ଦ ନାଇଁ କରନ୍, ଆଉ ବହୁତ ଲୋକ୍ ଯେନ୍ ମାନେ ପସନ୍ଦ କରସନ୍, ସେମାନେ ପୁରା ଖୋଜୁଥିସନ୍। ଏଟା ଦେଖୁନ୍, ବ୍ଲାକ୍ କଲର ଆସିଗଲା ଥାନ୍, କେତେ ବଢ଼ିଆ ଦିଶୁଛେ। ଏଟା ପୁରା ଏକଦମ ବଢ଼ିଆ ଲାଗବା। ଏଟାର ରେଟ୍ କାଣା ଆସବା? 3000। 3000 ଟଙ୍କାରେ ଏଟା ଦେଖୁନ୍, ଆପଣମାନେ ଘିନି ପାରବେ, ବ୍ଲାକ୍ କଲରର ସମ୍ବଲପୁରୀ ଶାଢ଼ୀ, ଫେର୍ ଥାନ୍ ଉପରେ। ଏଟା ଗୁଟେ ଦେଖୁନ୍, ସପ୍ଟା ଟାଇପ୍। ଏଟା ବି ଦେଖୁନ୍, ସପ୍ଟାରେ ଅଛେ। ଏଟା ହେଲା ତାର ଆଞ୍ଚଲ। ଆଉ ତାର ବଡିଟା ଦେଖମା, ଜୋରଦାର ଲାଗୁଛେ। ଦେଖୁନ୍, କୋଣାର୍କ ଚକ୍ର ଟାଇପରେ ସପ୍ଟା ବି ଅଛେ। କୋଣାର୍କ ଚକ୍ର ଟାଇପରେ ଦେଖୁନ୍, ସପ୍ଟା ବି ଅଛେ, ବହୁତ ବଢ଼ିଆ ଲାଗୁଛେ। 3500। 3500 ଟଙ୍କା ପଡ଼ବା। ଦେଖୁନ୍ ଏଟା। ଏଇଟା ଗୁଟେ ଦେଖୁନ୍, କେତେ ପୁରା ବଢ଼ିଆ ଲାଗୁଛେ। ଦେଖୁନ୍, ଏଇଟା ବି ବହୁତ ବଢ଼ିଆ ଲାଗ୍ସି ଶାଢ଼ୀଟା। ଦେଖୁନ୍, କେତେ ଲାଇଟ୍ କଲରର, ଦେଖୁନ୍, କେଡ଼େ ଚଉଡ଼ା ଅଛେ। ଦେଖୁନ୍, ତାର ମାନେ ଚଉଡ଼ା ଅଛେ, ତଲ ସାଇଡ୍ ବର୍ଡର ଟାଇପର। ବର୍ଡର ଟାଇପର ଏଟା ହେଲା। ଦେଖୁନ୍ ଆଞ୍ଚଲ। ଏଟା ଯେନ୍ତା ଆମେ ଦାମକିଆ ସପ୍ଟାରେ ଆସି, ହେନ୍ତା ଟାଇପର ଅଛେ, ଦେଖୁନ୍। ସେ ତିନ୍ ଧଡ଼ି, ଚାର୍ ଧଡ଼ି। ହଁ, ଯେନ୍ତା ଆସି, ହେନ୍ତା ଟାଇପର ବନାଇଛେ। ହେନ୍ତା ଟାଇପର କାମ ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ତାର ରେଟ୍ କାଣା ଆସବା? 3200। ମାତ୍ର ଏନ ବ୍ଲାଉଜ ଆସବା। 3200 ଟଙ୍କା। ଦେଖୁନ୍, କେନ୍ତା କାମ ହେଇଥିଲା, ଶାଢ଼ୀ ପାଇପାରବେ, ଏଥିରେ ୱିଥ୍ ବ୍ଲାଉଜ ପିସ୍। ତାରପର ଦେଖୁନ୍, ଏଟା ବିଲେଇ ଶାଢ଼ୀ କେନ୍ ଯେ? ହଁ, ଏଟା ବିଲେଇ। କପର ସଲଫେଟ୍ କଲର ଏଟା ଅଛେ, ଦେଖୁନ୍। ଏଟା ବି ଥାନେ। ଏଟା ବହୁତ ପସନ୍ଦ କରସନ୍। ଏଟା ବହୁତ ପସନ୍ଦ କରସନ୍। ଏଠି ଦେଖୁନ୍, ବର୍ଡର ଟାଇପର ଗୁଟେ ଡିଜାଇନ ଅଛେ। ଏନ ବି ବ୍ଲାଉଜ ଆସବା। ବ୍ଲାଉଜ ପିସ୍ ଆସବା। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ବି ବଢ଼ିଆ କାମ। ଏକଦମ ବଢ଼ିଆ। କେତେ ଫିନିସିଂ ଅଛେ। କେତେ ଫିନିସିଂ ଦେଖୁନ୍, ଗୁଟେ ତାର ବଡ଼ 5000 ଟଙ୍କା, 6000 ଟଙ୍କା ଶାଢ଼ୀରେ ଯେନ୍ତା ଆସେ ଆଞ୍ଚଲ, ହେନ୍ତା ଟାଇପର ଆଞ୍ଚଲ ଦେଖୁନ୍, ପୁରା ଫିନିସିଂ, ଟିକେ ବି ଇଆଡ଼ ସିଆଡ଼ ନାଇଁ। ଏଟା 3500 ପଡ଼ବା। ବଡିଟା ଦେଖୁନ୍, 3500 ଟଙ୍କାରେ ଏଟା ଆପଣ ଘିନି ପାରବେ। ରେମଣ୍ଡା ନୁ ଏଟା ଦେଖୁନ୍। ଆର୍ ରେମଣ୍ଡା ବହୁତ ଲୋକ୍ ଜାନି ନାଇଁ ପାରବାର୍। ରେମଣ୍ଡା ଏଟା ହେଲା ଆମର୍ ବରଗଡ଼ ନୁ ମାତ୍ର 20 କିଲୋମିଟର, ଆମର୍ ଡିଷ୍ଟ୍ରିକ୍ଟଟା ହେଲା ବରଗଡ଼। ଆର୍ ସମ୍ବଲପୁର ଆଡ଼ୁ ଯଦି ଆଉଛନ୍, ମାତ୍ର 40 କିଲୋମିଟର ପଡ଼୍ସି। ଆଉ ଭେଡ଼େନ୍ ବିନକା ଆଡ଼ୁ ଆସବେ ହେଲେ ଭେଡ଼େନ୍ ନୁ 10 କିଲୋମିଟର, ବିନକା ନୁ ବି 40 କିଲୋମିଟର ପଡ଼୍ସି। ପୁରା ମିଡିଲରେ ହିଁ ଅଛେ ଆମର୍ ରେମଣ୍ଡାଟା। ଏଟା ଦେଖୁନ୍, ଏଟା ଦେଖୁନ୍, ଧଡ଼ି ବାଲା। ଧଡ଼ି ବାଲା, ମାଛ ଧଡ଼ି ବାଲା ଦେଖୁନ୍, ପୁରା ଥାନ୍ ଟାଇପରେ ଯେନ୍ ଡିଜାଇନ ଆସି ପ୍ଲେନ୍ ଥାନ୍‌ରେ, ହେନ୍ତା ଟାଇପର ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ। ଏଟା କାଣା ଆସବା ରେଟ୍? ଏଟା 5000 ଆସବା। 5000 ଟଙ୍କା। ଦେଖୁନ୍, ହେଭି ୱାର୍କ ଅଛେ, ମାଛ ଧଡ଼ି ବୋଲି ଏଟା ଦେଖୁନ୍ ଅଧିକା ରେଟ୍। କଫି କଲର ଗୋଟେ। ଏଟାର କଫି କଲର ବି ଅଛେ। ପୁରା ଏଣ୍ଟିକ୍ ପିସ୍ ମାନେ, ଏଣ୍ଟିକ୍ ଡିଜାଇନ ମାନେ ଆପଣମାନେ ଘିନି ପାରବେ ଦେଖୁନ୍, ଆଉ ଏକ୍ସକ୍ଲୁସିଭ ଡିଜାଇନ ମାନେ ଏଟା। ଦେଖୁନ୍, ହରିଣ ମାନେ ଥାଇକରି ଜବରଦସ୍ତ ଦିଶୁଛେ। ଏଟା ହେଲା ତାର ଆଞ୍ଚଲ। ଆଉ ବଡିଟା ଦେଖମା। ବହୁତ ବଢ଼ିଆ ଲାଗୁଛେ। ଏଟା କେତେ ଆସବା? ଏଟା ହେ ସମାନ ରେଟ୍ ଅଛେ। ହେ ସମାନ ରେଟ୍, 5000 ଟଙ୍କା। ଏଟା ବି ମାଛ ଧଡ଼ି ବାଲା। ତାରପରେ ପରେ ଦେଖମା ଆପଣମାନଙ୍କର ସବୁ। ଏଟା ବି ଆର ଏଥର ଗୋଟେ ପିସ୍ ଥିଲା। ହଁ, ସରି ଯାଇଥିଲା, ଏଟା ଫେର୍ ଆଇଛେ। ଏଟା ଦୁଇ ପିସ୍ ହେଇଛେ ଏଥର। ଏଥର ଦୁଇ ପିସ୍ ହେଇଛେ। ଦେଖୁନ୍, ରାମା ଗ୍ରୀନରେ ଦେଖୁନ୍, ହରିଣ ବାଲା ଏଟା ବି ବହୁତ ପସନ୍ଦ କରୁଛନ୍ ସମସ୍ତେ। ଏଟା ଦେଖୁନ୍, ତାର ଡବଲ ପିସ୍ ହେଇଛେ, ତାର ରେଟ୍ କାଣା ଆସବା? ଏଟା 4000। 4000 ଟଙ୍କା ପଡ଼ବା। ତାରପରେ ପରେ ଦେଖମା। ଏଟା ଗ୍ରୀନ କଲରରେ ଗୋଟେ ଅଛେ ଦେଖୁନ୍। ସେଟା ରାମା ଗ୍ରୀନ ଦେଖଲା, ଏଟା ଗ୍ରୀନ କଲରରେ ଅଛେ ଦେଖୁନ୍, ପୁରା ଗ୍ରୀନ, ଡିପ୍ ଗ୍ରୀନରେ ଅଛେ। ହେ ଥାନେ, ଏଟା ବି ହେନ୍ତା ପୁରା କାମ ହେଇଛେ। ଏଟାର ରେଟ୍ କାଣା ଆସବା? ଏଟା 3600। 3600 ଟଙ୍କା ଦେଖୁନ୍। ଥାନ୍। ଏଟା ସେ ଯେନ୍ ଦେଖିଥିଲୁ, ତାର ବ୍ଲାକ୍ ଆଉ ରେଡ୍। ବ୍ଲାକ୍ ଆଉ ରେଡ୍। ସେଟା ଅରେଞ୍ଜ କଲର ଦେଖିଲା, ଏଟା ଅରେଞ୍ଜ କଲର, ହଁ। ବ୍ଲାକ୍ ରେଡ୍‌ରେ ଦେଖୁନ୍ କେତେ ଜବରଦସ୍ତ ଦିଶୁଛେ ଦେଖୁନ୍। 4500 ଟଙ୍କା ପଡ଼ବା। ଫଟୋ କହିଲେ ଫଟୋ ମିଳିଯିବା। ଇତାର ଯେନ୍ ଯେନ୍ ଶାଢ଼ୀ ଆପଣମାନେ ଦେଖୁଛନ୍, ଆପଣଙ୍କୁ ପୁରା ଅର୍ଡର କରବାର ଅଛେ ବେଲେ ଫଟୋ ପଠଉନ୍ ବେଲେ ବି ତାର ପୁରା ଫୁଲ୍ ଫଟୋଟା ପଠେଇଦେବେ। ବାକି ଏଟା ଗୋଟେ ଅଛି ଦେଖୁନ୍ ସପ୍ଟା ମଡେଲ। ଏଟା ଆକ୍ଚୁଆଲ, ଇନୁ ଆକ୍ଚୁଆଲ କମ୍ପେୟାର କଲେ ଶାଢ଼ୀର ଭ୍ୟାଲୁ କାଣା ଯେ ଜାନି ପାରବେ। ଜାନି ପାରବେ, ଦେଖୁନ୍। ଏଟା 3500। ହଁ। ଆଉ ଏଟା ହଉଛେ 4500। 4500। ପୁରା 1000 ଟଙ୍କା ଡିଫରେଣ୍ଟ ପୁରା ଦେଖୁନ୍। ତ ଦେଖୁନ୍, ବର୍ଡରରେ ବି କେନ୍ତା ଡିଫରେଣ୍ଟ ଅଛେ, ଆର୍ ସପ୍ଟାରେ ବି କେନ୍ତା କାମ ଅଛେ। ପୁରା ଜବରଦସ୍ତ ଲାଗୁଛେ, ତାର ମାନେ ଦୁହି 1000 ଟଙ୍କା ଫରକ ରହୁଛେ, ଲେକିନ୍ ସମାନ ନାଇଁ ଲାଗବା। ଲେକିନ୍ ଭାବୁନ୍, ଆପଣଙ୍କୁ ଯେନ୍ ପଇସା ଦେବେ, ସେ ହିସାବର କ୍ୱାଲିଟି ପାଇପାରବେ। ଏଟା ଦେଖୁନ୍ 3500, ଏଟା 4500 ଟଙ୍କା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ସେଟା ଅର୍ଡର କରୁନ୍। ଏଟା ଗୁଟେ ଦେଖୁନ୍, ଟେରାକୋଟା ଥାଇକରି ଘର ଘର ଡିଜାଇନ ଅଛେ। ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଟା କାଣା ଆସବା? 3400। 3400 ଟଙ୍କା ପଡ଼ବା। ଏଇଟା ଗୋଟେ ଦେଖୁନ୍, ଯେନ୍ ଦେଖିଦେଲା, ହେନ୍ତା ଟାଇପ୍‌ର ଦେଖୁନ୍, ସେ ପୁରା ଚଉଡ଼ା ଧଡ଼ି ଟାଇପ୍‌ର ଅଛେ। ଇନୁ ବ୍ଲାଉଜ ପିସ୍ ଆସବା। ଏଇଠି ବ୍ଲାଉଜ ପିସ୍ ଆସବା। ଦେଖୁନ୍, ଏଇଟା ଟେରାକୋଟା ଡିଜାଇନ ଅଛେ, ଏକଦମ ବଢ଼ିଆ ଲାଗୁଛେ। ଏଇଟା ପୁରା ଏଣ୍ଟିକ୍ ପିସ୍, ମାନେ ୟୁନିକ୍ ଡିଜାଇନ, ମାନେ ଆପଣ କାଇଁ ଦେଖବାର୍ କେ ବି ନାଇଁ ପାନ୍ ଏନ୍ତା ଡିଜାଇନ ମାନେ। 3300। ଏଇଟା 3300 ଟଙ୍କା ପଡ଼ବା। ଦେଖୁନ୍, ଯେ ବି ପିନ୍ଧବେ, ପହଲା ପିନ୍ଧବେ, ହେନ୍ତା ଟାଇପ୍‌ର ଏଇଟା ଡିଜାଇନ ମାନେ। ତାରପରେ ଦେଖୁନ୍, ଏଇଟା ଗୁଟେ। 3000 ଏଇଟା। 3000 ଟଙ୍କା ପଡ଼ବା। ଦେଖୁନ୍, କମ୍ ଦାମରେ ଦେଖୁନ୍ କେତେ ସାରା ଭେରାଇଟି ଆମର୍ ଗାଁ ରେମଣ୍ଡା ଲକ୍ଷ୍ମୀ ମେହେର ନାନୀ ଘରନୁ ଏଟା ଦେଖୁଛେଁ। ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଏଟା ଗୋଟେ ଦେଖୁନ୍, ଏଟା ସବୁଠାରୁ ଏବେ ଯେନ୍ଟା ବ୍ଲାଉଜ ଉପରେ ଯେନ୍ଟା କମ୍ ରେଟ୍‌ରେ ଅଛେ। ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ଗ୍ରୀନ୍ କଲର ଧଡ଼ି ଅଛେ। ଏଟା ରେଟ୍ କାଣା ଆସବା? 2600। ମାତ୍ର 2600 ଟଙ୍କା। ଫେର୍ ବ୍ଲାଉଜ ପିସ୍ ଆସବା ଏଥି। ଦେଖୁନ୍, କେତେ ବଢ଼ିଆ ଶାଢ଼ୀଟେ। ବ୍ଲାଉଜ ପିସ୍ ଦେଖିଦେବେ। ବ୍ଲାଉଜ ପିସ୍ ବି ଦେଖି ଦଉନ୍, ଯେନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍। ତାରପରେ ଦେଖମା। ଏ ଦେଖୁନ୍, ପୁରା ମୟୂର ପଙ୍ଖ ବାଇ ହେଇଛେ ଡିଜାଇନଟା। ଏଟା ଦେଖୁନ୍ ତାର ଧଡ଼ିଟା, ଏଟା ତାର ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ରେଟ୍ କାଣା ଆସବା? ଏଟା 3200 ଆସବା। 3200 ଟଙ୍କାରେ ଏଟା ଘିନି ପାରବେ। ତାରପରେ ଦେଖମା। ଏବେ ସପ୍ଟା ଶାଢ଼ୀ ମାନେ ଦେଖୁନ୍। ଇହାଦେ ସବୁ ଆପଣମାନେ ଯେନ୍ଟା ଅପେକ୍ଷା କରିଲେ ଉଚ୍ଚା ଉଚ୍ଚା ଶାଢ଼ୀ ମାନେ ଦେଖୁନ୍, ସବୁ ସପ୍ଟା ଶାଢ଼ୀ ମାନେ, ହେଭି କ୍ୱାଲିଟି ଶାଢ଼ୀ ମାନେ। ଦେଖୁନ୍ ସପ୍ଟା। ଦେଖୁନ୍, ଟିକଲି ସପ୍ଟାରେ ଅଛେ ଏଟା ଦେଖୁନ୍, ଗର୍ଜିୟସ୍ ଦିଶୁଛେ। ତିନିଟା ଟାଇପ୍‌ର ସପ୍ଟାରେ ଅଛି। ତିନିଟା ଟାଇପ୍‌ର ସପ୍ଟା ଏଥି ଆସବା। ଦେଖୁନ୍, ଏଟା ତାର ଆଁଚଲ, ଆର୍ ତାର ବଡି ଦେଖମା। ଜବରଦସ୍ତ ଅଛେ। ଏଟାର ରେଟ୍ କାଣା ଆସବା? 5400। 5400 ଟଙ୍କା। ଦେଖୁନ୍, ସ୍କ୍ରିନଶଟ କରୁନ୍, ଅର୍ଡର କରୁନ୍। ଏଟା ଗୁଟେ ଦେଖୁନ୍, ମିଲନ ବାଇ ଦେଇଛେ, ଲେକିନ୍ ନୁହେଁ ସେ। ଲେକିନ୍ କାମ ଦେଖୁନ୍ କେତେ ପୁରା ହେଭି ଅଛେ ଇଏ ପୁରା। ଆର୍ କେନ୍ତା ପୁରା ସଫା ଦିଶୁଛେ ଯେ କାମ ଦେଖୁନ୍। ପୁରା ଏକ ନମ୍ବର କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ମାନେ। ଏଟା ହେଲା ତାର ଆଁଚଲ ବି ଦେଖୁନ୍ କେତେ ଉଷାର ଅଛେ। ଆର୍ ବଡି ଦେଖୁନ୍ ବହୁତ ବଢ଼ିଆ ଅଛେ। ତାର ରେଟ୍ କାଣା ଆସବା? 5200। 5200 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଘିନି ପାରବେ। ତାରପରେ ପରେ ଦେଖମା, ଏଟା ଗୁଟେ ଦେଖୁନ୍, ସପ୍ଟା ଡିଜାଇନ ଅଛେ, ଦେଖୁନ୍ ଗୁଟେ କେତେ ବଢ଼ିଆ ଅଛେ ଦେଖୁନ୍। ମଲ୍ଟି କଲରରେ। ମଲ୍ଟି କଲର ଅଛେ, ପେରେ ପେରେ ଡିଜାଇନରେ ଅଛେ। ଏଟା ଦେଖୁନ୍ କେତେ, ଏଟା ଦେଖୁନ୍ ପର୍ପଲ ଲାଇଟ୍ କଲରରେ ଅଛେ। ତାହେଲେ ଏଟା ହେଲା ତାର ଆଁଚଲ। ଏଟା ତିନ୍ ଚାରଟା କଲରର ଶାଢ଼ୀ ବାଇ ଲାଗୁଛେ। ଏଟା ଗୋଟେ ଦେଖୁନ୍ କଲର ଆସବା, ମଲ୍ଟି କଲରର ଶାଢ଼ୀ। ଏଟା ରେଟ୍ କାଣା ଆସବା? ଏଟା 6000 ଆସବା। 6000। ଧଡ଼ି କମ୍ ବି କାମ ଅଛି। ଧଡ଼ି ବି କମ୍ କାମ ଅଛି। ଦେଖୁନ୍, 6000 ଟଙ୍କାରେ ଏଟା ଘିନି ପାରବେ। ଏଟା ଦେଖୁନ୍, ଦେଖୁଛେ ଆମେ ରେମଣ୍ଡା ଗାଁରୁ। ଏଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ହେଇକରି କୋଣାର୍କ ଚକ୍ର ଥାଇକରି ଦେଖୁନ୍ କେତେ ବଢ଼ିଆ ଡିଜାଇନଟି ଏଟା। ଏଟା ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍। 4500। 4500 ଟଙ୍କାରେ ଏଟା ଘିନି ପାରବେ। ଏଟା ମାଛର ଗୋଟେ। ଏଟା ଗୋଟେ ଦେଖୁନ୍ ମାଛର, ଦେଖୁନ୍ କେଡ଼େଟେ ମାଛ, ଦେଖୁନ୍ କେନ୍ତା କାମ ହେଇଛେ ଯେ। ଏଟା ହେଲା ତାର ଆଁଚଲ ଦେଖୁନ୍। ଆଁଚଲରେ ବି ଦେଖୁନ୍ କେତେ ହେଭି ୱାର୍କ ହେଇଛେ। ହାତୀ ମାନେ ଥିଲେ ଚକ୍ର ହାତରେ। ଏଟା ଦେଖୁନ୍ ତାର ବଡିଟା କେତେ ବଢ଼ିଆ ଦିଶୁଛେ, କେଡ଼େ କେଡ଼େ ମାଛ ଦେଖୁନ୍ ନା କେନ୍ତା ଦିଶବା ଶାଢ଼ୀ ଦେଖୁନ୍, ପିନ୍ଧଲେ ଭାବୁନ୍, ଖାଲି ଇମାଜିନ୍ କରୁନ୍ କେନ୍ତା ଦିଶୁଛେ ଶାଢ଼ୀ। 5000 ଟଙ୍କା। 5000 ଟଙ୍କା। ଦେଖୁନ୍ କେତେ କ୍ୱାଲିଟି ବାଲା ଶାଢ଼ୀ ଘିନି ପାରବେ। ଦେଖୁନ୍ ସମ୍ବଲପୁରୀରେ କେନ୍ତା ୱାର୍କ ହେଇଛେ ଦେଖୁନ୍, ପୁରା ଫଟୋ କାଟଲା ବାଗି। ଏଟା ଗୁଟେ ଦେଖୁନ୍ କେତେ ବଢ଼ିଆ କଲର, ଆଉ ଗୁଟେ କେନ୍ତା ମେହେନ୍ଦି କଲରର ଧଡ଼ି ଅଛେ, ଆଉ ମଝିନୁ ପୁରା ଡିପ୍ ଗ୍ରୀନ୍ ଅଛେ। ହଁ, ଡିପ୍ ଗ୍ରୀନ୍ ଅଛେ। ମୋବାଇଲରେ ମେ ବି ବ୍ଲାକ୍ ଦିଖୁଥିବା। ମୋବାଇଲରେ ନା ବ୍ଲାକ୍ ନା, ଗ୍ରୀନ୍ ଦିଶୁଛେ, ଡିପ୍ ଗ୍ରୀନ୍ ଦିଶୁଛେ। ଏଟା ହେଲା ତାର ଆଁଚଲ ଦେଖୁନ୍। ଆଁଚଲ ବି ପୁରା କେତେ ଫିନିସିଂ ଅଛେ। କେତେ ବଢ଼ିଆ କାମ ହେଇଛେ ଦେଖୁନ୍, ପୁରା ସଫା କାମ ଯେନ୍ଟା ବଲସନ୍। କ୍ୱାଲିଟିକେ ବହୁତ ପ୍ରାୟୋରିଟି ଦିଆହେଇଛି। କ୍ୱାଲିଟି ଏଠି ଫାର୍ଷ୍ଟ ପ୍ରାୟୋରିଟି। ଦେଖୁନ୍ କେତେ ପୁରା ଶାଢ଼ୀ ବଢ଼ିଆ ଲାଗୁଛେ। ବାକି ସିଲେକ୍ସନ କରି କରି ଅନା ହେଇସି ସବୁ। ଯେନ୍ଟା ତାର ମାନେ ପୁରା ଏକ ନମ୍ବର ଶାଢ଼ୀ ମାନେ ବଛି ବଛି ଅନା ହେଇସି। ଏଟା ରେଟ୍ କାଣା ଆସବା? ଏଟା 5600। 5600 ଟଙ୍କାରେ ଦେଖୁନ୍ କେନ୍ତା ଶାଢ଼ୀ ଆପଣମାନେ ଘିନି ପାରବେ। ଏଟା ମୁଇଁ କିଛି ନା 7000 ଯାକ କହେବେ କାଁ ଭାବୁଥିଲି, ଲେକିନ୍ 5600 ଟଙ୍କାର ଶାଢ଼ୀ ଦେଖୁନ୍, ଗର୍ଜିୟସ୍ କଲେକ୍ସନ ଯେନ୍ଟା ବଲସନ୍। ତାରପରେ ପରେ ଦେଖୁନ୍ ଏଟା ଆଣ୍ଟିକ୍ସ ଡିଜାଇନ ଏଟା ଗୋଟେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। କଲର ଦେଖୁନ୍, କଲର କମ୍ବିନେସନ କେତେ ବଢ଼ିଆ ଲାଗୁଛେ। ଏଟା ତାର ବଡିଟା ଦେଖୁନ୍। ଆଁଚଲ ଦେଖୁନ୍। ଏଟା ତାର ଆଁଚଲଟା, ତାର ବଡିଟା ଦେଖୁନ୍। ବଡି ଫେରିକା ଦେଖୁନ୍। ଜବରଦସ୍ତ ଲାଗୁଛେ। ଏଟା ରେଟ୍ କାଣା ଆସବା? 4700। ମାତ୍ର ଦେଖୁନ୍ 4700 ଟଙ୍କା ଶାଢ଼ୀ ଦେଖୁନ୍। ବିଶ୍ୱାସ ନାଇଁ ଲାଗେ, ଯେନ୍ତା ଯେନ୍ତା ଶାଢ଼ୀ ଯେତେ ଯେତେ ଶସ୍ତାରେ ମିଲୁଛେ, ଆପଣମାନେ ଆସୁନ୍, ଘରକେ ବି ଆସଲେ ବି ଘିନି ପାରବେ, ଆଉ ଅନଲାଇନ ମଗାଉନ୍ ବି ଆଉ ବହୁତ ସୁବିଧା। ଅନଲାଇନ ମଗାଲେ ଆପଣଙ୍କୁ ପୁରା ଘର ଯାକ ପହଞ୍ଚି ଯିବା ସବୁ ଶାଢ଼ୀ ମାନେ। କେତେ ଫିନିସିଂ ୱାର୍କ। କେତେ ଫିନିସିଂ ୱାର୍କ ଦେଖୁନ୍। ଏଟା ଗୋଟେ ମିଲନ ସପ୍ଟା ଏଟା। ଏଟା ଦେଖୁନ୍ ତାର ଆଁଚଲ, ଏଟା ବି ଦେଖୁନ୍ ଆଁଚଲ। ବହୁତ ପସନ୍ଦ କରୁଥିବାର କଲର ଏ। ଯେନ୍ଟା ତାରମାନେ ବହୁତ, ଇ କଲରଟା ତାରମାନେ ସମ୍ବଲପୁରୀରେ ବହୁତ ପୁରା ତାରମାନେ ଟ୍ରେଣ୍ଡିଂ କଲର ଏଟା। ଆଉ ବହୁତ ଲୋକ ପସନ୍ଦ କରସନ୍ ବି ଏଟା। ଆଇଡିଆଲ କଲର ଏ। ଆଇଡିଆଲ କଲରଟେ, ଏଭରଗ୍ରୀନ କଲର ଏଟା ତାରମାନେ। ପୁରା ଜେଣ୍ଟଲ କଲର। କେନ୍ତା ଦିଶୁଛେ ଦେଖୁନ୍ ଜେଣ୍ଟଲ କଲର ଏଟା। କାଣା ଆସବା ରେଟ୍? 5000। ମାତ୍ର 5000 ଟଙ୍କା। ଦେଖୁନ୍, ବିଶ୍ୱାସ ନାଇଁ ହେଲେ କେନ୍ତା ଶାଢ଼ୀ ମାନେ ଆପଣମାନେ ଘିନବାର୍ ଲାଗି ପାଇବେ। ଦେଖୁନ୍ ଏଟା ଜଲଦି ଜଲଦି ସ୍କ୍ରିନଶଟ କରୁନ୍ ଆଉ ଜଲଦି ଜଲଦି ବୁକିଂ କରୁନ୍। ତାରପରେ କେନ୍ଟା ଦେଖମା? ଏବେ ବ୍ଲାଉଜ ପିସ୍ ବାଲା ସେ ଦେଖମା, 4000, 3500 ଏସବୁ। ଯାଉନ୍ ଦେଖମା ହେଟା ମାନେ। ଦେଖୁନ୍ ଶାଢ଼ୀ ମାନେ କେନ୍ତା ଦିଶୁଛେ। ଏଟା ଗୋଟେ କଲର ଦେଖୁନ୍, ଲେମନ କଲର ଏଟା ପୁରା ଦେଖୁନ୍। Light colour. Light କଲରର ଲେମନ କଲର ଟାଇପର ଅଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, କେନ୍ତା ୟୁନିକ୍ ଡିଜାଇନ ଅଛେ ଦେଖୁନ୍। ଏଟା ହେଲା ତାର ଆଁଚଲ। ଆଉ ବଡି ଦେଖମା। ଆଉ କେନ୍ସି ପ୍ରକାରର ଯଦି କିଛି ଡାଉଟ୍ ଅଛେ ବେଲେ ଏଇ ନମ୍ବରରେ କଲ୍ କରିବେ, ପଚରାବେ। ଆପଣମାନଙ୍କୁ ପୁରା ଫୁଲ୍ ଫଟୋ ଭିଡ଼ିଓ ମାଗଲେ ବି ସବୁ ଶାଢ଼ୀ ମାନଙ୍କର ପାର୍ଟିକୁଲାର ଯେନ୍ ଶାଢ଼ୀ ପସନ୍ଦ କରବେ ସେ ଶାଢ଼ୀର ବି ଫଟୋ ଭିଡ଼ିଓ ପଠାବେ। ଆଉ ଆପଣ ତାହାରୁ ପେମେଣ୍ଟ କରି କରି ଅର୍ଡର କରିପାରବେ, କେନ୍ସି ପ୍ରକାରର ବିନା ଡାଉଟ୍ରେ ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଏଇଟା ଗୋଟେ ବି ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ି, ଛୋଟ ଇଏରେ ଅଛି। ପୁରା ସେ ପୁରା ତାର, ଏଇଟା ହେଲା ତାର ଆଁଚଲ, ତାର ବଡି ଦେଖମା। ଏଇଟା ଯଦି ପସନ୍ଦ କାହାକେ ଆସବା ବେଲେ ଫୁଲ୍ ଭିଡ଼ିଓ କଲେ ଆମେ ଦେଇପାରମା। ଫୁଲ୍ ଭିଡ଼ିଓ ମାଗବେ ବେଲେ ବି ଦେଇପାରବେ। ଏଟା ରେଟ୍ କେନା ଆସବା? ଏଇଟା 3800। 3800 ଟଙ୍କା, 3800 ଟଙ୍କା। ଦେଖୁନ୍ କେନ୍ତା ଡବଲ ଧଡ଼ି ବାଲା ଶାଢ଼ୀ ପାଇପାରବେ ଦେଖୁନ୍। ଏଇଟା ଗୋଟେ ବି ଦେଖୁନ୍, ଏଇଟା ହେଲା ତାର ଆଁଚଲ ଆଉ ତାର ବଡି ଦେଖମା। ଏଇଟା ବଡି ଦେଖୁନ୍ କେତେ ସଫା ଦିଶୁଛେ ଶାଢ଼ୀଟା। ଏଟାର ରେଟ୍ କାଣା ଆସବା? 3300। 3300 ଟଙ୍କା ପଡ଼ବା। ଦେଖୁନ୍, ଜବରଦସ୍ତ ଶାଢ଼ୀଟା ଘିନି ପାରବେ। ଆଜି କମ୍ ଦାମରେ ଦେଖୁନ୍ କେତେ ସାରା ଭେରାଇଟି ଆଉ କେତେ ବଢ଼ିଆ ପୁରା ଏକ୍ସେଲେଣ୍ଟ ରେଞ୍ଜ, ମାନେ ଆପଣମାନେ ଯେନ୍ତାଟା ଖୁଜବେ ସବୁ ପ୍ରକାର ଶାଢ଼ୀ ପାଇପାରବେ। ବ୍ଲାଉଜ ଆସବା ସବୁ? ଏଇ ସବୁଥି ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରା ନା ପଡ଼େ। ଏଟା ହେଲା ତାର ଆଁଚଲ ଦେଖୁନ୍। ଯଦି କେନୁ ଡାଉଟ୍ ଲାଗୁଛେ ବେଲେ ପଚାରି ପାରବେ। ପଚାରି ପାରବେ। ବୁକିଂ କଲା ବେଲେ। ବୁକିଂ କଲା ବେଲେ ଆପଣମାନଙ୍କୁ ପୁରା ପ୍ରପର ରେସ୍ପନ୍ସ ମିଲବା। ଆପଣମାନେ ତାମାନେ ନା ଭାବୁନ୍ କି ଫୋନ୍ ନା ଉଠାନ୍ କି ନା ରିପ୍ଲାଏ ନାଇଁ ଦେବେ ବେଲେ ଆପଣମାନେ ଯେତେବେଲେ ଇଚ୍ଛା କରବେ ପୁରା ଫୋନ୍ ୟା ମେସେଜ କରବେ। 4000 ଟଙ୍କା ମାତ୍ର। 4000 ଟଙ୍କା ପଡ଼ବା, ପୁରା ରେଡି ହେଇକରି ଅଛନ୍ ରିପ୍ଲାଏ ଦେବାର୍ ଲାଗି। ଏଇଟା ଗୋଟେ ସାଇନିଂରେ ଅଛି କଲର। ଏଇଟା ଗୋଟେ ଦେଖୁନ୍, ସାଇନିଂ କଲରଟେ ଅଛି। ଆଁଚଲ। ଏଟା ତାର ଆଁଚଲ, ବଡି ପୁରା ଏକ୍ସେଲେଣ୍ଟ ଅଛି। ମ୍ୟାଚିଂ କରି କରି ବନା ହେଇଛି। ଦେଖୁନ୍। ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପୁରା ବଢ଼ିଆ ଲାଗୁଛେ। ଏଇଟା ଆସବା ବ୍ଲାଉଜ। ଏଟା ବ୍ଲାଉଜ ପିସ୍ ଆସବା। 3500। ମାତ୍ର 3500 ଟଙ୍କା ପଡ଼ବା ଏଟା ଦେଖୁନ୍। ବଢ଼ିଆ ଶାଢ଼ୀ। ଏଟାର ରେଟ୍ କାଣା ଆସବା? ଏଟା ଦେଖୁନ୍, ଆଁଚଲ କେତେ। ଆଁଚଲ ଦେଖୁନ୍। ବାକି ଏଟାର ପ୍ରାଇସ୍ ହଉଛେ ମାତ୍ର 3800। 3800 ଟଙ୍କା। ଦେଖୁନ୍, ହେଭି କ୍ୱାଲିଟିର ଶାଢ଼ୀ ମାତ୍ର 3800 ଟଙ୍କାରେ ପାଇପାରବେ। ଦେଖୁନ୍, ପସନ୍ଦ ଲାଗୁଛେ ବେଲେ ଜଲଦି ଜଲଦି ବୁକିଂ କରୁନ୍। ଆର୍ ପୁରା ଫଟୋ ଭିଡ଼ିଓ ମାଗବେ ବେଲେ ବି ପୁରା ପଠେଇଦେବେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଲାଇଟ୍ କଲରରେ ଦେଖୁନ୍, କେତେ ପୁରା ବକ୍ସ ଡିଜାଇନରେ ଅଛେ। ଏଟା ବି ବହୁତ ବଢ଼ିଆ ଲାଗୁଛେ। ଏଟା ସବୁ ବ୍ଲାଉଜ ଆସବା। ଏଇଠି ସବୁ ବ୍ଲାଉଜ ପିସ୍ ଆସବା। ଏଟା ହେଲା ତାର ଆଁଚଲ। ଆଁଚଲ, ବଡ଼ ଶାଢ଼ୀର ଆଁଚଲ। ଆର୍ ତାର ବଡିଟା ଦେଖମା। ଜବରଦସ୍ତ ଅଛେ। ଏଟାର ରେଟ୍ କାଣା କହିଲେ? 4000। 4000 ଟଙ୍କାରେ ଦେଖୁନ୍, ଆପଣ ଏଟା ଘିନି ପାରବେ। ତାରପରେ ଦେଖୁନ୍ ଏଟା, ଏଟା ଗୋଟେ ବି ଦେଖୁନ୍। କଫିରେ ଅଛି। ଝୁଣ୍ଟି ଟାଇପର ଡିଜାଇନଟେ ଅଛେ। ଏଟା ହେଲା ତାର ଆଁଚଲ। ବ୍ଲାଉଜ ଅଛେ। 3300। 3300 ଟଙ୍କା ପଡ଼ବା ଦେଖୁନ୍। ଆଜିକା ଦେଖୁନ୍ ପୁରା 4000 ଭିତରେ କେତେ ସାରା ଭେରାଇଟି ଆର୍ କେତେ କ୍ୱାଲିଟି ବାଲା ଶାଢ଼ୀ ମାନେ ଆପଣମାନେ ଘିନି ପାରବେ ଦେଖୁନ୍। ରାକ୍ଷୀ ସ୍ପେଶାଲ ଏଟା ଆପଣମାନେ ଦେଖୁନ୍ ଜାନତବୁ। ଏଟା ଗୋଟେ ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ଦେଖୁନ୍, କଲର କମ୍ବିନେସନ୍ ଦେଖୁନ୍ କେନ୍ତା ଲାଗୁଛେ ଯେ। ପୁରା ଏକ୍ସେଲେଣ୍ଟ ଲାଗୁଛେ। ଏଟା ହେଲା ତାର ଆଁଚଲ ଦେଖୁନ୍। ଆର୍ ବଡିରେ ଦେଖମା। ବହୁତ ବଢ଼ିଆ ଲାଗୁଛେ ତାର ବଡିଟା ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ହାଫ୍ ହାଫ୍‌ରେ ଅଛେ। ଏଟାର ରେଟ୍ କାଣା ଆସବା? 3700। ମାତ୍ର 3700 ଟଙ୍କା ଦେଖୁନ୍। ବିଶ୍ୱାସ ନା କରନ୍, ଯେନ୍ ଯେନ୍ ଶାଢ଼ୀ ମାନେ ଯେନ୍ତା ଯେନ୍ତା ରେଟ୍ ମାନେ ମିଲୁଛେ ଯେ, କମ୍ ରେଞ୍ଜରେ ଯେନ୍ ମାନେ ଖୋଜୁଛନ୍, ତାକର୍ ଲାଗି ବେଷ୍ଟ ପ୍ଲେସ୍ ଏଟା ଶାଢ଼ୀ ମାନେ ପରଚେସ୍ କରବାର୍ ଲାଗି। ବଢ଼ିଆ ଲାଗୁଛେ ଏଟା। ଏଟାର ରେଟ୍ କାଣା ଆସବା? ଏଟା 3200। 3200 ଟଙ୍କା ପଡ଼ବା। ବ୍ଲାଉଜ ଅଛି। ଏଠି ବ୍ଲାଉଜ ବି ଆସବା ଦେଖୁନ୍, 3200 ଟଙ୍କାରେ। ଆର୍ ଟିକେ ଅଧିକା ରେଟ୍‌ରେ ଯିବା। ତାର ନୁ ଆଜିକା ଆର୍ ଟିକେ ଅଧିକା ରେଟ୍ ଆଜିକା ଦେଖମା। ୟାନି ଦେଖମା। ଏଟା ଗୁଟେ ବି ଦେଖୁନ୍, ଡବଲ ଧଡ଼ି ଟାଇପର ଦିଶୁଛେ, ୟୁନିକ୍ ଡିଜାଇନ ଗୁଟେ ଅଛେ। ଏଟା ହେଲା ତାର ଆଁଚଲ ଦେଖୁନ୍, ଆର ତାର ବଡି ଦେଖମା, ବହୁତ ବଢ଼ିଆ ଲାଗୁଛେ ଏଟା। ଏଟାର ରେଟ୍ କାଣା ଆସବା? 4.5 ମାତ୍ର। ମାତ୍ର ବ୍ଲାଉଜ ଆସବା। 4500 ଟଙ୍କା ପଡ଼ବା, ଏଟାର ଫିର ବ୍ଲାଉଜ ପିସ୍ ଆସବା। ଏଟା ଗୁଟେ ବି ଦେଖୁନ୍, କେତେ ସଫା କାମ ହେଇଛେ ପୁରା। ପୁରା ଏକଦମ ଡବଲ ଧଡ଼ି ବାଇ ଦେଇଛେ, ଲେକିନ୍ ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଏଟା ଦେଖୁନ୍ ତାର ଆଁଚଲ, ଆର ତାର ବଡି ଦେଖମା। ଏକ୍ସେଲେଣ୍ଟ ଲାଗୁଛେ। ତାର ରେଟ୍ କାଣା ଆସବା? 4.5। 4500 ଟଙ୍କା ପଡ଼ବା ଦେଖୁନ୍। ଏଟା ଆଁଚଲ। ଏଟା ତାର ଆଁଚଲ ଦେଖମା। ଏଟା ତାର ବଡିଟା ଦେଖମା, ବହୁତ ବଢ଼ିଆ ଲାଗୁଛେ ଏଟା ବି। ଏଟାର ରେଟ୍ କାଣା ଆସବା? ଏଟା 4200। 4200 ଟଙ୍କା ପଡ଼ବା। ତାରପରେ ଦେଖମା। ଏଟା ପାଟ ବର୍ଡରରେ ଗୋଟେ। ପାଟ ବର୍ଡରରେ ଅଛେ ଦେଖୁନ୍ ଏଟା। ଆର ଚକ୍ର ଚକ୍ର ହେଇକି ଦେଖୁନ୍, ଭିତରେ ଫିର ଶଙ୍ଖ ମାନେ ଅଛେ। କେନ୍ତା ଦିଶୁଛେ ଦେଖୁନ୍, କେନ୍ତା ହେଭି ୱାର୍କ। ଏଟା ହେଲା ତାର ଆଁଚଲ। ଆର ବଡିଟା ଦେଖମା। ତାର ଦେହଟା ଯେନ୍ତା ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ହେଭି ୱାର୍କର ଶାଢ଼ୀ, ପୁରା ଭରି କରି କାମ ଅଛେ, କାହିଁ ଗ୍ୟାପ୍ ନାଇଁ ଏଟା। ଏଟାର ରେଟ୍ କାଣା ଆସବା? 4800। 4800 ଟଙ୍କାରେ ଦେଖୁନ୍, କେତେ ହେଭି କ୍ୱାଲିଟିର ଶାଢ଼ୀ ଆପଣ ଘିନି ପାରବେ। ତାରପରେ ଦେଖମା, ଜବରଦସ୍ତ ଲାଗୁଛେ ଶାଢ଼ୀଟା ଦେଖୁନ୍। ଏଟା ହେଲା ତାର ଆଁଚଲ। ଏଟା ବଡିଟା ଦେଖୁନ୍, ବକ୍ସ ବକ୍ସ ଡିଜାଇନ ଅଛେ। ଏଟାର ରେଟ୍ କାଣା ଆସବା? 4.5। 4500 ଟଙ୍କା ପଡ଼ବା ଦେଖୁନ୍। କଲର କେତେ ଗର୍ଜିୟସ୍ ଲାଗୁଛେ। ଗର୍ଜିୟସ୍ କଲରରେ ଏକଦମ ଏକ ନମ୍ବର। ବହୁତ ଫାଇନ୍। ଫାଇନ୍। 120, 120 ପୁରା ସୂତା ଆସବା। ସୂତା ତାର ମାନେ ଏକ ନମ୍ବର ସୂତା ହେବା, ଯେନ୍ଟା ତାର ମାନେ ସମ୍ବଲପୁରୀର ବେଷ୍ଟ ସୂତା, 120, 120। ଆପଣଙ୍କୁ ବିନା ନୋ ଡାଉଟ୍‌ରେ ସୂତା ନମ୍ବର ମାନେ ଯେନ୍ ମାନେ ଡାଉଟ୍ ପଚରା କରସନ୍, ତାକର ଲାଗି ଏଟା। ଆର ଯେନ୍ ମାନେ ବି ଆଗରୁ ବି କେନ୍ତା ସାଇନିଂ ଅଛେ ଦେଖୁନ୍, ଏଟା ଗୁଟେ। ଯେନ୍ ମାନେ ବି ଆଗରୁ ପରଚେସ୍ କରି ସାରିଲେନ ତାକର ଶାଢ଼ୀ, ଆପଣ ମାନେ କମେଣ୍ଟରେ ଆପଣଙ୍କର ଫିଡବ୍ୟାକ୍ ଦଉନ୍ ଯେ ବାକି ଲୋକମାନଙ୍କୁ ବି ଟିକେ ଇନ୍ସପାୟାର ମିଲବା ଘିନବାର୍ ଲାଗି। ଯେନ୍ ମାନେ ଟିକେ ଡରୁଛନ୍ ଘିନବାର୍ ଲାଗି, ଆପଣ ମାନେ ନିଶ୍ଚିନ୍ତ ହିସାବେ ଅର୍ଡର କରିପାରବେ। ଏଟା ଦେଖୁନ୍। 4500। ଆଁଚଲ ଦେଖୁନ୍, ତାର ବଡି ଦେଖୁନ୍, 4500 ପଡ଼ବା, ବହୁତ ବଢ଼ିଆ ଲାଗୁଛେ। ବ୍ଲାଉଜ ବି ଆସବା। ଏଥିରେ ବ୍ଲାଉଜ ବି ଆସବା 4500 ଟଙ୍କାରେ। ତାରପରେ ଦେଖମା, ଏଟା ଦେଖୁନ୍, ସଫ୍ଟା ଡିଜାଇନରେ ଅଛେ, ଲାଇଟ୍ କଲରରେ ଅଛେ, ଆଉ ମଝିନୁ ରେଡ୍ କଲର ଟାଇପର ଅଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଧଡ଼ି କେତେ ସଫା ଅଛେ। ଧଡ଼ି ବି ଦେଖୁନ୍ ପୁରା ସଫା। ଏଟା ହେଲା ତାର ଆଁଚଲ। ଆଉ ତାର ବଡି ଦେଖମା, ଏକଦମ ବଢ଼ିଆ ଲାଗୁଛେ। 4500। ଏଟା 4500 ଟଙ୍କା ପଡ଼ବା ଦେଖୁନ୍। ତାରପରେ ଦେଖମା। ମେହେନ୍ଦି ଧଡ଼ିର ଶାଢ଼ୀ। ମେହେନ୍ଦି ଧଡ଼ିର ଶାଢ଼ୀ ଦେଖୁନ୍, ଏଟା ବି କମ୍ ଦାମିକିଆ ଶାଢ଼ୀ, ଆପଣ ମାନେ ପୁରା ଏକଦମ ବଢ଼ିଆ ସେ ପରଚେସ୍ କରିପାରବେ। ରାକ୍ଷୀ ସ୍ପେଶାଲ। ଦେଖୁନ୍ ଆଁଚଲ, ତାର ବଡି ଦେଖମା, ବହୁତ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? 4500। 4500 ଟଙ୍କା ପଡ଼ବା। ଦେଖୁନ୍, ହାତୀ ହାତୀ ଥାଇକରି କେତେ ବଢ଼ିଆ ଡିଜାଇନରେ। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ଲାଗୁଛେ, କଲର କମ୍ବିନେସନ୍ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ହେଲା ତାର ବଡିଟା ଦେଖୁନ୍, ଏଇଟା ହେଲା ତାର ଆଁଚଲ, କେତେ ସଫା କାମ ଦେଖୁନ୍, ପୁରା ବହୁତ ବଢ଼ିଆ ଲାଗୁଛେ, ସଫା ପୁରା କାମଟା। ଏଟାର ରେଟ୍ କାଣା ଆସବା ଦା? ମାତ୍ର 4200। 4200 ଟଙ୍କାରେ ଦେଖୁନ୍, ପୁରା ଏକ୍ସେଲେଣ୍ଟ କ୍ୱାଲିଟିର ଶାଢ଼ୀ। With blouse piece. With blouse ପିସ୍‌ରେ ପାଇପାରବେ। ତାରପରେ ଦେଖମା। ଟେରାକୋଟାର ଗୋଟେ ଦେଖମା। ଟେରାକୋଟାର ଗୋଟେ ଦେଖମା। ସବୁଟା ତ ଦେଖାଲେ ବହୁତ ବହୁତ ଲମ୍ବା ହେଇଯିବା, ବହୁତ ପୁରା। ଆଉ ବି କେତେଟା ଭଲ ଭଲ ହାଇ କ୍ୱାଲିଟିର ଶାଢ଼ୀ ବି ଦେଖାମା। ହଁ। ଆପଣମାନେ ଦେଖୁନ୍, ଏଇଟା ହେଲା ତାର ବଡି ଦେଖୁନ୍, ଏଇଟା ହେଲା ତାର ଆଁଚଲ। ବହୁତ ବଢ଼ିଆ ଲାଗୁଛେ। ଜବରଦସ୍ତ। ଏଟାର ରେଟ୍ କାଣା ଆସବା? ଏଇଟା 5000 ଆସବା। 5000 ଟଙ୍କା ଆସବା। ଆଉ ଟିକେ ଏବେ ଡବଲ ବର୍ଡରର କେତେଟା ଦେଖିଦେମା। ଡବଲ ବର୍ଡର କେତେଟା ଦେଖିଦେମା। ସବୁ ପ୍ରକାର ଶାଢ଼ୀ ମିଲସି। ଆଜିକା ଖାଲି ସ୍ପେଶାଲ କମ୍ ଦାମିକିଆ ଶାଢ଼ୀ ମାନେ ଦେଖା ହଉଛେ ବୋଇଲେ ଆପଣଙ୍କୁ ବେଶୀ ଖାଲି କମ୍ ଦାମିକିଆ ଦେଖା ହେଇଛେ। ଆଉ ଆପଣମାନେ ଦାମିକିଆଟା ଯେନ୍ତାଟା ଖୋଜୁଛନ୍ ସବୁ ଶାଢ଼ୀ ଆପଣମାନେ ପାଇପାରବେ। ଏଇଟା ଦେଖୁନ୍, ଡବଲ ବର୍ଡର ମାଛ ଧଡ଼ି, ଏଇଟା 6000 ଟଙ୍କା ଲେଖା ପଡ଼ବା। କେତେ ୟୁନିକ୍ ଡିଜାଇନ ଦେଖୁନ୍, ଲାଇଟ୍ କଲରରେ ଅଛେ। ଏ କଲର ତ ଆପଣମାନେ ଟ୍ରେଣ୍ଡିଂ କଲର ହେ। ଆର ଡିଜାଇନ ବି ଅଛେ ଗୁଟେ ନ୍ୟୁ ଟାଇପର। ଏଇଟା ଯେନ୍ଟା କହିଲେ ଆମେ ଦେଖେଇ ପାରମା। ଏ ତାର ପୁରା ଫଟୋ ଭିଡିଓ ମାଗବେ ବେଲେ ବି ତାର ପୁରା ପଠେଇ ପାରବେ। ଏଇଟା ଦେଖୁନ୍, ଏଇଟା ବି 6000 ଟଙ୍କା ପଡ଼ବା। ଦେଖୁନ୍। ଏଇଟା ବି ଦେଖୁନ୍, 6000 ଟଙ୍କା ଲେଖା ପଡ଼ବା। ଆପଣ ସ୍କ୍ରିନଶଟ କରୁନ୍ ଆଉ ପଠଉନ୍, ଏଟାର ପୁରା ଫଟୋ ଭିଡିଓ ମାଗବେ ବେଲେ ବି ଦେଇଦେବେ। ଏଇଟା ବି ଦେଖୁନ୍, ମାଛ ଧଡ଼ି ବାଲା 6000 ଟଙ୍କା। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ। ସବୁ କଲର ମିଲବା। ସବୁ କଲର ଅପସନ୍ ଅଛେ। ଏଇଟା ଦେଖୁନ୍, ପ୍ରଜାପତି ଡିଜାଇନ ଟାଇପର ଥାଇକରି ବହୁତ ବଢ଼ିଆ ଲାଗୁଛେ ଏଇଟା। ଅରେଞ୍ଜରେ ବ୍ଲୁ। ଅରେଞ୍ଜରେ ବ୍ଲୁ ଅଛେ ଦେଖୁନ୍, ଜବରଦସ୍ତ ଲାଗୁଛେ। ତାରପରେ ଦେଖମା, ନର୍ତ୍ତକୀ ମାନେ ନାଚୁଛନ୍ ଦେଖୁନ୍। ଏଟା ବି 6000 ଟଙ୍କା ଲେଖା ପଡ଼ବା ଏଟା। Blue colour. Blue colour ଅଛେ ଦେଖୁନ୍ ଏଟା। ଆଉ କେନ୍ତା ହଂସ ମାନେ ଥାଇ, ମାନେ ମୟୂର ମାନେ ଅଛନ୍ ଦେଖୁନ୍। ଏଟା ବି 6000 ଟଙ୍କା ପଡ଼ବା। ତାରପରେ ଦେଖମା। ଏଟା ଗୋଟେ ଅଲଗା କଲର ଟାଇପର। ଇ ବ୍ଲୁ ଅଲଗା ଅଛେ, ଏ ବ୍ଲୁ ଅଲଗା। ଇ ବ୍ଲୁ ଅଲଗା ଅଛେ, ଯାହାକି ଯେନ୍ଟା ପସନ୍ଦ ଲାଗ୍ବା, ଲେକିନ୍ ଦୁଇଟା ସମାନ ବାଇ ଲାଗ୍ବା ଧରିଆନୁ। ଲେକିନ୍ ପ୍ରାଇସ୍ ପୁରା ସମାନ ବି ହେ। ସମାନ ହେ, ଆପଣଙ୍କୁ ଯେନ୍ଟା ପସନ୍ଦ ଲାଗ୍ବା। ରେଡ୍ ସାଙ୍ଗେ ବ୍ଲାକ୍‌ର। ରେଡ୍ ସାଙ୍ଗେ ବ୍ଲାକ୍‌ର ଦେଖୁନ୍, କେତେ ସଫା କାମର ଦେଖୁନ୍, ଡବଲ ବର୍ଡର। ତାରପରେ ଦେଖମା। କଲସ ଡିଜାଇନ ଅଛେ ଦେଖୁନ୍, ପୁରା ସିଲ୍କ ବର୍ଡରରେ ଅଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ବି ହେ 6000। 6000। ତାରପରେ କେନ୍ଟା ଦେଖମା? ବାକି ଏଟା ଡବଲ ବର୍ଡର ହେ, ବାକି ଇନୁ ଆଞ୍ଚଲରେ ଅଲଗା କାମ ଅଛି। ଆଞ୍ଚଲରେ ଅଲଗା କାମ ହେ, ଡବଲ ବର୍ଡର ଦେଖୁନ୍, ବଡିରେ ବି ଦେଖୁନ୍, ପୁରା ଗୋଟେ ବକ୍ସ ଟାଇପର ଡିଜାଇନ ଅଛି, ଭଲ ଲାଗୁଛେ। ଏଟା ବି ଡବଲ ବର୍ଡର। ରେଟଟା ସମାନ ହେ ବାକି? ନା, ଅଧିକା ଆସବା ଟିକେ। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ବାକିରେ ଆଞ୍ଚଲ ଅଲଗା ଥିସି। ସମସ୍ତେ ଜାଣିଛନ୍ ଡବଲ ବର୍ଡର କେନ୍ତା ଆଞ୍ଚଲ ହେସି। ଆଉ ବଡିଟା ଦେଖୁନ୍, କେତେ ହେଭି ୱାର୍କ ହେଇଛେ, ପୁରା ପିକ୍ ପିକ୍ କାମ ଯେନ୍ଟା ପୁରା। 7000 ଟଙ୍କା ଏଟା। 7000 ଟଙ୍କା ପଡ଼ବା। ତାରପରେ ଦେଖମା, ସପ୍ଟା ଟାଇପର ଅଛେ, ଡିଜାଇନ ଡବଲ ସପ୍ଟା ଅଛେ ଦେଖୁନ୍। ଏଟା ତାର ଆଞ୍ଚଲ ଦେଖୁନ୍, ପୁରା ହେଭି ୱାର୍କ। ତାର ବଡିଟା ଦେଖମା, ଜବରଦସ୍ତ ଲାଗୁଛେ। ତାର ରେଟ୍ କାଣା ଆସବା? 6800। 6800 ଟଙ୍କା ପଡ଼ବା। ତାରପରେ ଦେଖମା। ଦେଖୁଛା, ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ ରେମଣ୍ଡା ଗାଁରୁ ଗୋଟେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ ମାନେ ଏକ୍ସେଲେଣ୍ଟ କ୍ୱାଲିଟିର ଦେଖୁନ୍, କମ୍ ଦାମିକିଆର ସବୁ ପ୍ରକାର ଭେରାଇଟି ପାଇପାରବେ, ଆଉ ଦାମିକିଆର ବି ସବୁ ପ୍ରକାର ଭେରାଇଟି ପାଇପାରବେ। ଆଜିକା ତ ଖାଲି କମ୍ ଦାମିକିଆ ସ୍ପେଶାଲ ଶାଢ଼ୀ ଦେଖଉଛା ଆପଣମାନେ, ଆଉ ମଝିନୁ କେତେଟା ଗୁଡ଼ା ଦାମିକିଆର ଦେଖା ହଉଛେ, ଆପଣମାନେ ସବୁ ପ୍ରକାର ଭେରାଇଟି ପାଇପାରବେ ବୋଲି। ଏଇଟା ଗୋଟେ ଦେଖୁନ୍ କେତେ ଏକ୍ସେଲେଣ୍ଟ ହେଲା ହେଭି ୱାର୍କ ଶାଢ଼ୀ ଦେଖୁନ୍, ଡବଲ ସପ୍ଟା ନା ସିଙ୍ଗଲ ସପ୍ଟା ଅଛେ, ଲେକିନ୍ ଦେଖୁନ୍ ହଂସ ଯେନ୍ ବସିଛନ୍ ଡବଲ ଅଛନ୍। ଦେଖୁନ୍। ଏଟା ଆଞ୍ଚଲ ଦେଖୁନ୍, କେତେ ପୁରା ସଫା କାମ। ଆଉ ତାର ବଡି ଦେଖମା, ଗର୍ଜିୟସ୍ ଲାଗୁଛେ ଦେଖୁନ୍ ଏଟା। ଏକଦମ ବଢ଼ିଆ ଲାଗୁଛେ। ଏଟାର ରେଟ୍ କାଣା ଆସବା? 8500 ଆସବା। 8500 ଟଙ୍କାରେ ପାଇପାରବେ ଦେଖୁନ୍, ଏକ୍ସେଲେଣ୍ଟ କ୍ୱାଲିଟି। ତ ଦେଖୁଥିଲା ରେମଣ୍ଡା ଲକ୍ଷ୍ମୀ ମେହେର ନାନୀ ଘରନୁ ସବୁ ସମ୍ବଲପୁରୀ ଶାଢ଼ୀ ମାନେ, ଏଟା ବହୁତ ବଢ଼ିଆ ବଢ଼ିଆ କଲେକ୍ସନ, ଯେନ୍ କଲେକ୍ସନ ମାନେ ଦେଖାଲେ ବହୁତ ବଢ଼ିଆ ଲାଗଲା। ଆଉ ରେଟ୍ ତ ବହୁତ ପୁରା ରିଜନେବଲ ରେଟ୍ ଅଛେ, ଆପଣମାନେ ପୁରା ବେଷ୍ଟ ତାର ମାନେ ଟାଇମ୍ ଆର୍ ପରଚେଜ କରବାର୍ ଲାଗି, ସେଥିଲାଗି ବୋଲି ଆପଣମାନେ ଏଟା ସବୁ ଯାହା ଯାହା ଦେଖଲେ ସବୁ ଶାଢ଼ୀ ମାନେ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ତ ଆପଣଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍। ଆଉ ଏଇ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ବେଲେ ପେଜକେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।